ଆଜ୍ଞା ମାନେ ଜୁହାର, ଜୟ ମା ସମଲେଇ। ମା ସମଲେଇ ଆପଣମାନଙ୍କୁ ସବୁବେଳେ ଖୁସିରେ ରଖିଥାଉ। ତ ଆଜ୍ଞା ମାନେ, ଆଜି ମଦୁଆ ଆଜ୍ଞା ମାନଙ୍କର ଲାଗି ଗୁଟେ ଖୁସି ଖବର। ଯେନ୍ ଯେନ୍ ଆଜ୍ଞା ମାନେ ମଦ ପିଉଛନ୍, ଆଜକା ତାକର୍ ଲାଗି ଚାଖନା, ପାଏନ୍ ବୋତଲ ଆଉ ଗ୍ଲାସ୍ ଫ୍ରି ମିଲୁଛେ। ତାର୍ ସାଙ୍ଗେ ଫୁଲମାଲ ଦେଇକରି ସ୍ୱାଗତ କରାହଉଛେ। ସତେ ଆଜ୍ଞା ମାନେ, ବିଶ୍ୱାସ ନାଇଁ ଲାଗ୍ବାର୍ ନି, ଇ ପାଗଲ ହେଇଗଲାନ ବୋଲୁଥିବେ। ହେନ୍ତା କହବାର୍ ଆଗରୁ ପହଲା ଇ ଭିଡିଓଟା ଦେଖି ପକଉନ୍। ଫୁଲମାଲା, ଫୁଲମାଲା ଦିଅ, ଫୁଲମାଲା ଦିଅ। ଚାଖନା ଗୁଟେ, ବୋତଲ ଗ୍ଲାସ୍ ଗୁଟେ। ପରିବାର ଘରେ ବୋତଲ ସେମାନେ ଘିନ୍ନା। ଯଦି ସରକାରକୁ ରିକ୍ୱେଷ୍ଟ କଲା ପରେ ଯଦି ମଦ ଦୁକାନ ବନ୍ଦ ନାଇଁ କରି ପାରବା ସେମାନେ, ଆମେ କାଣା କରମୁ? ଆମେ ସେ ସବୁ ମଦୁଆମାନଙ୍କୁ ଗ୍ଲାସ୍, ଚାଖନା, ପାଣି ବୋତଲ ଦେଇକରି ତାଙ୍କୁ ସ୍ୱାଗତ କରମୁ ଯେ ସରକାରର କାନରେ ଟିକେ ପଶୁ ଯେ ଲେଡିଜ୍ ମାନେ ବସିଛନ୍, ସମସ୍ତେ ବସିଛୁଁ, ଆମେ ଗ୍ଲାସ୍, ଚାଖନା, ଫୁଲମାଲା, ଯେତେ ମଦୁଆ ପିଇ ଆସବେ, ଆସୁନ୍ ଆମର ପଡ଼ାକେ ପିଇ, ଆର୍ ଆମର ପଡ଼ାକେ ଆପଣ ନଷ୍ଟ କରୁନ୍, ମା ଭଉଣୀକେ ଧର୍ଷଣ କରୁନ୍, ଆର୍ ଯାଉନ୍। ଦେଖଲେ ତ ଆଜ୍ଞା ମାନେ, କିନ୍ତୁ କାଁ କରବେ, ଦୁରିଆ ଲୋକ୍ ତ ଯାଇ ନାଇଁ ପାରନ୍, ଟିଟଲାଗଡ଼ ବାଲାକୁ ଆଜକା ପୁରା ସୁବିଧା ଅଛେ। ଫୁଲମାଲା ସାଙ୍ଗେ ସ୍ୱାଗତ କରବେ, ଫେର୍ ପାଏନ୍ ଗ୍ଲାସ୍, ତାପରେ ପାଏନ୍ ବୋତଲ, ଗ୍ଲାସ୍, ଚାଖନା ସବୁ ଫ୍ରି ମିଲବା। କିନ୍ତୁ ମତେ ଗୁଟେ ଟିକେ ଦୁଃଖ ଲାଗଲା, ଆମର୍ ଯେନ୍ ଆମର୍ ହାଇସ୍କୁଲ ପଡ଼ାର ଯେନ୍ ଆଜ୍ଞା କହେଲେ, ସରକାରକେ କହି କହି ଥକି ଗଲୁନ, ଶୁନବାର୍ ନାଇଁ, ଆଉ ଆସୁନ୍ ପିଉନ୍ ଆର୍ ଧର୍ଷଣ କରିକି ଯାଉନ୍ ଯେନ୍ ବଏଲେ, ହେ ୱାର୍ଡଟା ଶୁନଲି ମତେ ଟିକେ ଖରାପ ଲାଗଲା। ଶୁନୁନ୍ ତ ଆଜ୍ଞା, ସରକାର ନୁହେଁ ସେଟା। ଆଜିକାଲି କିଛି ଲୋକ୍ କହି ବସଲେନ, ସରକାର ମୁର୍ଦାରାନ ବୋଲିକିରି। ଆଜ୍ଞା, ମହା ମୁସ୍କିଲ। ଆପଣମାନେ କେତେ ଦିନ ତକ୍, କେତେ ଦିନ ତକ୍ ଏନ୍ତା ସ୍ୱାଗତ କରବେ? କେତେ ଦିନ ତକ୍ ସରକାର ନିକେ ଦୌଡ଼ିବେ? କେତେ ଦିନ ତକ୍ ପାଏନ୍ ବୋତଲ, ଗ୍ଲାସ୍, ଚାଖନା, ଫୁଲମାଲା କେତେ ଦିନ ତକ୍ ଦେଇକି ସ୍ୱାଗତ କରବେ? ନାଇଁ ବାଧେ ଆଜ୍ଞା, ନାଇଁ ବାଧେ। ବରଂ ଯାହାର ପାଖେ ଚାଖନା ଲାଗି ପଇସା ନାଇଁ ଥିବା, ଭାଟିକେ ପଲାଇବା, ଭେଲ୍ ମିଲିଯିବା କେଁ ବୋଲିକିରି। ବୁଝଲେ କି ନି? ମୁଇଁ ତ ଦେଖୁଛେଁ ଯେ ଆପଣମାନଙ୍କର ସାଙ୍ଗେ ଜୁଆନ ପିଲା ପୁଲି ନାଇଁ ଦିଶବାର୍। ଲେକିନ୍ ଗୁଡ଼ା ଯୋ ଥିଲେ ଆରୁ ପ୍ଲାନ୍ B ଟା କଲେ ଭଲ୍ ହେତା କେଁ ବୋଲୁଛେଁ। କାଁ କରିବେ ହେଲେ? ହେ ଦୁକାନ କମ୍ ସେ କମ୍ ହେନୁ ଛିନା ଜାଗାକେ ତ ଯାତା, ହେନୁ ନାଇଁ ରହେତା, ଆପଣମାନେ ଅସୁବିଧାରେ ନାଇଁ ପଡ଼ତେ। ଟିକେ ମଜାକରେ କହିଲି, ପ୍ଲାନ୍ B ଟା ଟିକେ ଦେଖି ଯାଇକରି। ହେନ୍ତା ହେନ୍ତା କିଛି ତ ଘଟଣା ଘଟୁଥିବା ଆଜ୍ଞା, ଯେନ୍ଥିର୍ ଲାଗି ଲୋକ୍ ଏତ୍କି ପ୍ରତିବାଦ କରୁଛନ୍। ଆଜ୍ଞା ମାନଙ୍କର ସାଙ୍ଗେ ସାଙ୍ଗେ ମ୍ୟାଡ଼ାମ୍ ମାନେ ବି ଅଛନ୍, ନାନୀ ମାନେ ବି ଅଛନ୍, ଯେନ୍ ମାନେ ବି ପ୍ରତିବାଦ କରୁଛନ୍। ତାକୁ ସ୍ୱାଗତ କରବାର୍ ଲାଗି ଏଇଟା ଧରିଛୁଁ। ଯେନ୍ ମାନେ ବି ଇନକେ କିଣି ଆସବେ ଇ ମଦ ଦୁକାନକେ, ଆମେ ତାହାକୁ ସ୍ୱାଗତ କରବାର୍ ଲାଗି ଏଇଟା ଧରିଛୁଁ। ନାନୀ, ଖରାପ ନାଇଁ ଭାବବ ହେଲା। ନାନୀ ବୋଲିକିରି କହି ନଉଛେଁ, ଦେଖୁନ୍, ଦେଖ ଫେର୍। ଆଜ୍ଞା, ସୁଭଦ୍ରା ଯୋଜନା ଯେନ୍ ସରକାର ଦଉଛେ, ଇ ମଦର ପଇସା ଯେତେ ଦଉଛେ, ବନ୍ଦ କେନ୍ତି କରି କରବା? ସେ ତ ଚାହେଁବା କେନ୍ତେ ଲୋକ୍ ଆଉ ଟିକେ ଆସୁନ୍, ପିଉନ୍, ରାଜକୋଷ ବଢୁ ବଲବା। ମହା ମୁସ୍କିଲ ହେ ନାନୀ, ସତ୍ୟ ମହା ମୁସ୍କିଲ ହେ। ନାନୀ ମାନେ ଯଦି ପାରୁଛ କି ନି, ପେଟେଣ୍ଟ ମେଡିସିନ ଜାନିଥିବେ, ପେଟେଣ୍ଟ ମେଡିସିନ। ଆର୍ କାଣା କହେମି, ତମେ ମାନେ ତ ସବ୍ ଜାନିଛ, ଆର୍ କାଣା କହେମି କହ, ହେଁ? ମହା ମୁସ୍କିଲ ହେ। ତ ଆଜ୍ଞା ମାନେ, ଆଜିର ମୁସ୍କିଲ ଖବର ଇ ଭିଡିଓରେ ଏତ୍କି। ଏନ୍ତା ଯଦି ମୁସ୍କିଲ ଖବର ଜାନବାର୍‌କେ ଚାହୁଁଛନ୍, ମୁସ୍କିଲ ଘଟଣା ଜାନବାର୍‌କେ ଚାହୁଁଛନ୍ ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରି ପକଉନ୍। ଆର୍ ଯଦି ଭଲ୍ ଲାଗଲା ବେଲେ କମେଣ୍ଟ ବି କରି ପକଉନ୍। ରହୁଛେଁ, ଜୁହାର।